ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଗୋଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗବା ତ ଗୋଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ। ଆପଣ ଏନ୍ତା କ୍ୟୁଟ୍ କ୍ୟୁଟ୍, ପ୍ୟାରେ ପ୍ୟାରେ, ସୁଇଟ୍ ସୁଇଟ୍ ଭିଡ଼ିଓ ଯଦି ଦେଖବାର କି ଆପଣମାନଙ୍କୁ ଭଲ୍ ଲାଗ୍ସି ହେଲେ। ତ ଆମେ ତ ଯିବାର ଅଛି ପୁରୀ। ତ ଯେତେବେଲେ ତକ୍ ଏ ଭିଡ଼ିଓ ଆସବା, ସାୟଦ ଆମେ ଯାଇ ବି ସାରିଥିମୁ ନା, କାରଣ ମୁଇଁ ଆଗରୁ କାହାକେ ନାଇଁ କହେବାର୍। ତ କାଏଁଥିର୍ ଲାଗି ନାଇଁ କହେବାର୍, ଗଲା ଥର ଏନ୍ତା ସବକେ କହିଥିଲି, ଫେର୍ ଲାଷ୍ଟରେ ମୋର୍ ହି ପୋପଟ ବନି ଯାଇଥିଲା, ହେଥିର୍ ଲାଗି। ତ ଏଥର ବି କିଏ ଜାନି କଥା ହେ, ଭଗବାନର ସେ ଡୋରି ଲାଗଲେ ଯାଇକରି ଆମେ ଯାଇପାରସୁଁ। ତ ଆଜ୍ କିନି ଆମେ ଯାଇଥିଲୁ ନୂଆଦିକେ ଗାଧି। ତ ସେନ କିନି ଯେନ୍ ପିଲାମାନେ ଉଧଉଥିଲେ, ବୁଏଡ଼ ପାଏନ୍ ଆସୁଛେ, ଇଖୁଆଣ୍ ସେଖୁଆଣ୍ ପୁରା ଭର୍ତ୍ତି, ଆରୁ ସେନ କିନି ଛୁଆମାନେ ଗାଧୁଥିଲେ ଉଧେଇ ଉଧେଇ କରି, ଇଖୁଆଣ୍ ସେଖୁଆଣ୍ ଯାଇ ଯାଇ ଆସି ଆସି କରି। ତ ମୁଇଁ ଦେଖିକରି ମତେ ଗୁଟେ ଜିନିଷଟା ଲାଗଲା ଯେ ଆମେ ଛୁଆମାନକେ କେତେ କଣ୍ଟ୍ରୋଲ କରୁଛୁଁ। ହେଥିର୍ ଲାଗି ଏହା କିନି ମୁଇଁ, ମାନେ ପାଏନ୍ ଗାଧି ଜାନିଥଉତ୍, ପାଏନ୍ ପହଁରା ଜାନିଥଉତ୍ ବୋଲିକରି ଯେନ୍ ଦିନ କିନି ଏମାନଙ୍କର ଛୁଟି ହେସି କି ଫ୍ରି ପାଏସନ୍, ସେଦିନ ମୁଇଁ ନୂଆଦିକେ ଗାଧି ଯାଏସି। କାରଣ ମୁଇଁ ଗୁଟେ ପିଲା ପାଇଛେଁ, ମତେ ବଡ଼ା ଡର୍ ରେ ବୁଆ, କେନ୍ ଦିନ କେନ୍ କଥା ହେଇଗଲେ ବୋଲିକରି। ତ ମୁଇଁ ଭିଡ଼ିଓଟେ ବି ଦେଖୁଥିଲି କାଲିର୍ ଆରୁ ପରଦିନ ବି, ମୁଇଁ ଖୁଜି ଖୁଜି ନାଇଁ ପାଇଲି, ନାହେଲେ ଆପଣମାନଙ୍କୁ ବି ଦେଖେଇଥିତି। ତାର୍ ପାଖେ କିନି ଗୁଟେ କିରାଟେ ଆନା ଜାନା ହଉଥିଲା ବଲ, କିନ୍ଦ୍ରୁଥିଲା। ଲେକିନ୍ ସେ ଚେରେ ଛୁଆଟା ଆଁ କରିଛେ, ମାନେ ତାର୍ ଟୁଣ୍‌କେ ସେ ଆସିକି ଢୁକବା ବୋଲିକରି। ତାର୍ ପାସକେ ଯେ ଆଁ କରିଛେ, ତାର୍ ପାସକେ ଯେ ଆଁ କରିଛେ। ସେନୁ ଗୁଟେ ଜିନିଷ୍ ଆମେ ଶିଖବାର୍ ଲାଗି ପାଏମା ଯେ ଆମେ ଯଦି ଆମର୍ ଛୁଆକେ ସବୁ ଜିନିଷଟା ଆନି ଦଉଥିମୁ, ସେ କିଛି ଜିନିଷଟା ନିଜେ ପାଏବାର୍ ଲାଗି ଚେଷ୍ଟା ନାଇଁ କରବା, ଆମେ ତାକେ ସବୁ ଜିନିଷଟା କରିଦେଇଥିମୁ, ତ ସେ କିନି ଜୀବନ ଭର୍ ଖାଲି ଇ ଭରସାରେ ରହେବା ଯେ ମତେ ସବୁ ଜିନିଷଟା ମିଲବା ବୋଲିକରି। ଆରୁ ସେ ନିଜେ କିନି ସଂଘର୍ଷ କରବାର୍ କେବେ ବି ଇଚ୍ଛା ନାଇଁ କରେ। ତ ଗୁଟେ ଜିନିଷଟା ମୁଇଁ ଆପଣମାନଙ୍କୁ ସେୟାର କରବାର୍ ଲାଗି ଚାହେମି। କିଛିଟା ମା ବାପା ଅଛନ୍ ଯେ ତାକର୍ ଛୁଆମାନକେ କିନି ପୁରା ବଡ଼୍ ହେବାର୍ ତକ୍, ମୁଇଁ ତ ମୋର୍ ଛୁଆମାନକେ ବଡ଼୍ ହେବାର୍ ତକ୍ କେବେ ବି ଖୁଏଇ ନାଇଁ ଦିଆଁ ବଲ ତ, ସେମାନେ ନିଜର୍ ହାତେ ହିଁ ଖାଇଛନ୍। ଆର୍ ମୋର୍ ଅଂଶିକା ତ 8 ମାସ୍ ହେଲା ପରେ ସେ ଫିକି ଫିକି ଖାଉ, କିଚକିଚା କରି କରି ଖାଉ, ମାଏଟ୍ ସାନି କରି ଖାଉ, ଯାହା କରିକିନା ବି ଖାଉ, ଲେକିନ୍ ସେ ତାର୍ ହାତେ ବେଟି ବେଟି ଖାଇଛେ। ତ କିଛି ଲୋକ୍ କାଣା କରସନ୍, ସେଟାକେ ସବୁଦିନ ଖୁଆସନ୍, ମୋବାଇଲ୍ ଦେଖି ଦେଖି ଖୁଆସନ୍, ଯେନ୍ଟାକି ବହୁତ ଖରାପ ଆଦତ୍। ମାନେ ସେ ମୋବାଇଲ୍ କାହିଁ ଗୁଟେ, ଧର ତମେ ଫିଲ୍ମ ଦେଖି ଯାଇଛ, ସେନ ମୋବାଇଲ୍ ଧରେଇ ଦଉଛନ୍ ଆଜକାଲ୍। ତାପରେ ତମେ ପ୍ରହରୀ ଦେଖି ଯାଉଛ କି କାହିଁ ନୂଆ ଜାଗା ଗୁଟେ ବୁଲି ଯାଉଛ, ଛୁଆମାନକେ ମୋବାଇଲ୍ ଧରେଇ ଦଉଛନ୍, ତମେ ମୋବାଇଲ୍ ଦେଖ। ଆର୍ ତମେ ଦୁନିଆ ଦେଖାବାର୍ ଲାଗି ନାଇଁ କର ସେ ଛୁଆକେ ଯାଉଛ, ତାହାକେ ମୋବାଇଲ୍‌ର ଧ୍ୟାନ କାଏଁ ଯେ ଲଗଉଛ କହ? ତ ମୁଇଁ ଦେବ୍ ହେନ୍ତା କରୁଥିଲେ, ତ ଦେବ୍‌ର ମୋବାଇଲ୍ ହଜିଗଲା, ଭଲ୍ ହେଲା ବେନି। ସେଦିନ ମୁଇଁ ମୋବାଇଲ୍ ବିଲକୁଲ୍ ଧରେଇ ନାଇଁ ଦିଏ ଆଇ ଅଂଶିକାକେ। ତମେ ଦୁନିଆ ଦେଖବାର୍ ଲାଗି ଆସିଛ, ଭଲ୍ ଜିନିଷ୍ ଦେଖବାର୍ ଲାଗି ଆସିଛ, ତମେ ଇଟା ହିଁ ଦେଖ ବଲସି। ଆରୁ ନିଜର୍ ହାତେ ଯଦି ଧର ଆମେ ବ୍ରଶ୍ କରିଦେସୁଁ, ତାପରେ ସେ ନିଜେ ଯେତେ ଖରାପ କରି ବି କରୁ, ଆମେ 2 ଦିନ ବ୍ରଶ୍ ନାଇଁ କରି କରି ଖାଇ ଦଉଥିଲୁ ଯେ କାଁ ହେଇଗଲା? ସେ ନିଜର୍ ହାତେ ବି କରୁ, ଧୀରେ ଧୀରେ ଶିଖବା। ନିଜେ ଲାଟ୍ରିନ୍ ଯାଇ ଜାନୁ, ସେ ନିଜେ ଶିଖବା। ତାପରେ ସେ ନିଜର୍ ହାତେ ଖାଏବା, ସେ ନିଜେ ଶିଖବା। ସେ ନିଜେ କାଣା ଗୁଟେ ବନାବା, ସେ ଚାହା ଟିକେ ବନଉଛେ, ସେ ଅଣ୍ଡା ଟିକେ ଅମଲେଟ୍ କରି କରି ମୋର୍ ଆୟୁ ଖୁଆଇ ପାରୁଛେ, କି ଭାତ୍ ଦୁରା କାଢ଼ି କରି ଖାଇ ପାରୁଛେ, ସେ ନିଜେ ଶିଖବା। ସେ ଜିନିଷଟା କିନି ମୁଇଁ ଭାବସିଁ ଯେ ନିଜେ ପାଏନ୍ ଟିକେ ସେ ଖରାପ କରି ଗାଧୁ ପଛେ ଚଲୁଛେ, ଠିକ୍ ଅଛେ। ଦିନେ ଭଲ୍ କରି ନାଇଁ ଗାଧଲା, 2 ଦିନ ଭଲ୍ କରି ନାଇଁ ଗାଧଲା, ସେ ନିଜେ ପାଏନ୍ ଟିକେ ଗାଧୁଛେ, କି ତାର୍ ପିନ୍ଧଲା କପଡ଼ାକେ ଅଖଲେ କରି ଟିକେ ଶୁଖଉଛେ। ମୁଇଁ ଭାବସିଁ ଯେ କିନି ଛୁଆମାନକେ ଏତ୍କି ଟିକେ ଆସୁଥିବାର୍ କଥା ବଲସିଁ। ଆମେ ଆମର୍ ଛୁଆ ପାଠ୍ ପଢୁଛେ, ଆମେ ପାଏନ୍ ଟିକେ ବି ନାଇଁ ଅନଉଁ, ଆମେ ଭାତ୍ ଟିକେ ବି ନାଇଁ ଦେଖଉଁ, ରୁଟି ଟିକେ ବି ନାଇଁ ବେଲେ କରୁଁ, କି ତାର୍ କପଡ଼ା ଅଖଲା ହେବା ହେଲେ କାଏଁ କାଜେ। ସେ ପାଠ୍ ପଢୁଛେ, ପାଠ୍‌ରେ କିନି ଇ ନଲେଜଟା ନାଇଁ ଥାଏ ଯେ ତମେ ତମର୍ ଛୁଆକେ କେନ୍ ପ୍ରକାର ଟ୍ରିଟ୍ କରୁଛ। ତମର୍ ଛୁଆ ସେ ଖାଇ ଜାନୁଛେ, ଗାଧି ଜାନୁଛେ, ପିନ୍ଧି ଜାନୁଛେ, ଲାଟ୍ରିନ୍ ଯାଇ ଜାନୁଛେ, ସେ ପାଠ୍‌ରେ ସେ ସବୁ ଜିନିଷ୍ ନାଇଁ ଥାଏ। ଯେନ୍ ତମର୍ ନିତିଦିନିଆ କାମ୍ ନାଇଁ କେଁ, ପାଠରେ ନାଇଁ ଥାଏ। ତ କିଛି ବାପା ମା କାଏଁ କରସନ୍, ଆମେ ସବୁ ଜିନିଷଟା କରିଦେମୁ, ଆମର୍ ଛୁଆ କିଛି ନାଇଁ କରୁ। ତ ସେ ଆଦତ୍‌ଟା ସେ ଛୁଆକେ ରହିଯାଏସି। ସେ ଚେରେର ବି କିନି ହେଇ ହାଲତ୍ ଥିଲା। ସେ ଯିବା, ଆଁ କରୁଥିବା, ଆଁ କରୁଥିବା। କିଡ଼ା ତାର୍ ଟୁଣ୍‌କେ ତ ନାଇଁ ଯାଏ ନା, ସେ ନିଜେ ବେଟି କରି ଖାଇବାକେ ପଡ଼ବା, ସେ ଟୁଣେ ଠୁକି କରି ଖାଇବାକେ ପଡ଼ବା। କୁକୁରା ଚିଆଁ ମାନକେ ଦେଖବ, ଜନମ୍ ଦିନୁ ସେମାନେ ଚରି ଚରି ବୁଲସନ୍, ତାର୍ ମା କୁଡ଼ି କୁଡ଼ି ଦଉଥିଲେ ସେମାନେ ଖାଏସନ୍, ତ ସେମାନେ ଶିଖସନ୍ ଚରବାଟା। ତ ସଭେ ନିଜର୍ ଗୋଡ଼େ ଠିଆ ହେଲେ ଯାଇକରି ଆମେ କାହାର ଆସରା ତି ନାଇଁ ରହବାର୍ କଥା। ସବୁ ଭୁଆସନ୍ ମନକେ ବି କହେମି, ବାପା ମା କହେସନ୍, ତୋର୍ ମୁନୁଷ୍ ଘର୍ ତି ଯାଇକରି ଇଟା କରବୁ, ତୋର୍ ମୁନୁଷ୍ ଘର୍ ତି ଯାଇକରି ହେଟା କରବୁ। ବୁଆ ମା ତ ଚଢ଼େଇ କରି କହି ଦଉଛନ୍, ଲେକିନ୍ ମୁନୁଷ୍ ଘର୍‌କେ ଗଲା ପରେ ସେ ମୁନୁଷ୍ ହେଲେ କେତେ କରବା କହ? ନିଜେ ବି ତ କିଛି ଶିଖିଥ। ବୁଆ ମା ଘର୍ ତି, ଆମର୍ ଘରେ କାଏଁ ଯେ ଶିଖବୁ? ଆମର୍ ନନୀକେ ଟେଲର୍ ନାଇଁ ଶିଖ ବୋଲିଥିଲେ ତାକର୍ ମା, ମୁଇଁ କହି ଦଉଛେଁ ସିଧା କଥା। ତ ମୁଇଁ କହେଲି ଯେ କାଁ ଯେ ନାଇଁ ଶିଖିବେ, ଦୁଇ ପଇସା ନିଜେ କମେଇ ଜାନିଥଉତ୍। ତ ଏଜ୍ ତାକର୍ ଘରକେ ସେନକେ ଗଲା ପରେ ଟେଲର୍ ଗୁଟେ ସିଲେଇ କରି ଗୁଟେ ଟଙ୍କା ତ ଇନକମ୍ କରୁଛନ୍, ନିଜର୍ ଲିପଷ୍ଟିକ୍ ପାଉଡର୍ ଟିକେ ତ ଘିନି ପାରୁଛନ୍। ହେଲେ ସବୁ ଜିନିଷ୍ରେ ହାତ୍ ପାତବାଟା ଠିକ୍ ନାଇଁ ସେ ନା। କିଏ କିଏ ଏଗ୍ରି ଅଛନ୍ ବୋଇଲେ ମତେ କମେଣ୍ଟ କରବେ। ସବୁ ଜିନିଷଟା କିନି ଟିକେ ଟିକେ ଶିଖିଥିବାର କଥା। କାହାର ଧ୍ୟାନରେ, କାହାର ଅପେକ୍ଷାରେ ନା ରହବାର କଥା ଯେ ସେ ଲୋକଟା ଆନିକରି ତମକେ ଇ କରିଦେବା ବୋଲେ। ଆର୍ ଇଟା ବି କିନି ଆମେ ଯେନ୍ ପୁରୀ ଯିମା ବୋଲଛୁଁ, ମୋର୍ ଛୁଆମାନକେ ଶିଖାନି ମୁଇଁ ଯେ ତମେ ଟିକେ ଟିକେ ସେନ ପଇସା ଜମା କର। ପଇସା ଜମା କଲେ ଆମେ କେନ୍ ଆଡ଼େ ବୁଲି ଯାଇ ପାରମା। ସେମାନେ ସବୁଦିନ ଶିଖବେ ଯେ ଆମେ ପଇସା ଜମା କରମୁ, ତ ପଇସା ଯେତେବେଲେ ହେବା ଆମେ କେନ୍ ଆଡ଼େ ଗୁଟେ ବୁଲି ଯିମୁ। ସେମାନେ ସବୁଦିନକେ ଶିଖବେ। ତ ହେ ଜିନିଷଟା କିନି ଭଲ୍ ଭଲ୍ ଜିନିଷ୍ କେତେଟା ମୁଇଁ ଶିଖାସି, ଯେନ୍ତା କି ଖାଇଲା ପରେ ଥାଲି ଟିକେ ଖଲଖଲେ କରି ରଖବାଟା, କି ପିନ୍ଧଲା କପଡ଼ାକେ ଟିକେ ଅଖଲେ କରି ଶୁଖାବାରଟା, ଛୋଟ୍ ଛୋଟ୍ ଜିନିଷ୍ ହେନ୍ତା ବହିରେ ଇଟା ମାନେ ନାଇଁ ମିଲେ, ହେଁ କି ନି କହ? ତ ଆମକେ ବି ତ ଆମର୍ ମା ମାନେ ଶିଖେଇଥିସନ୍, ତୋର୍ ଶାଶ୍ ଘର୍ ଗଲେ ଘର୍ ଏନ୍ତା ବନ୍ଧାବୁ, ଦୁଆର୍ ଏନ୍ତା ବନ୍ଧାବୁ, ଶାଗ୍ ତୁନ୍ ଏନ୍ତା ରାନ୍ଧବୁ, ଲୋକକେ ଏନ୍ତା ପଚରାବୁ, ଲୋକକେ ଏନ୍ତା ଜବାବ୍ ନେ ଦେବୁ, ଶିଖାସନ୍ କି ନି କହ? ହେନ୍ତା ସବୁ ଲୋକକେ କିନି ଶିଖିଥିବାର୍ କଥା, ପଇସା କମାବାର୍ ବି ଶିଖିଥିବାର୍ କଥା, ଆରୁ ସବୁ ଜିନିଷ୍ ଶିଖିଥିବାର୍ କଥା। ବହିରେ ସେ ସବୁ ଜେନେରାଲ୍ ନଲେଜ୍ ନାଇଁ ଥାଇ, ଯେନ୍ଟା ଆମର୍ ନିତିଦିନିଆ କାମ୍ ନାଇଁ ଥାଇ। ସକାଲୁ ଉଠବ, ବ୍ରଶ୍ ଟିକେ କରବ, ଗଧା ଗୁଡ଼ା ଟିକେ କରବ, କୁରି ରାପି ଟିକେ ହେବ, ଫ୍ରେଶ୍ ହେବ, କି ପାଉଡର୍ କ୍ରିମ୍ ଟିକେ ଲଗାବ, ସବୁ ଜିନିଷ୍ ନିତିଦିନିଆ କାମ୍। ଇଟା ସବୁଦିନ କିନି ଛୁଆମାନକେ ସବୁଦିନ ଶିଖାବାର୍ ଲାଗି ପଡ଼୍ସି। କିଛିଟା ମା ବୁଆ କାଣା କରସନ୍ କିନି, ତାକର୍ ଛୁଆମାନକେ ନାଇଁ କହନ୍ ଯେ ହଁ, ଦିନେ କହେନୁ, ନାଇଁ ଘସଲା ତ ନାଇଁ ଘସଲା, କାଲ୍‌କେ ଘସବା, ପରଦିନକେ ଘସବା, ହେନ୍ତା ନାଇଁ ସେ। ସବୁଦିନ ଟିକେ ଟିକେ କହେବ ବେଲେ ଯାଇକରି ସେମାନଙ୍କର ଆଦତ୍ ବନସି, ହେଁ କି ନି କହ? ବହୁତ ଲମ୍ବା ଚଉଡ଼ା ଭାଷଣ ଦେଇଦେନା। ରାନ୍ଧମା ଆଜ୍ ଆଲୁ, ଚନା ଆର୍ ଖଡ଼ା କରି ରାନ୍ଧମି। ଆରୁ ହେତ୍କି ନା। ଆମର୍ ଇନ ବି କହେସନ୍, କେନ୍ତା ମା'ଟେ ସବୁବେଲେ ହଲ୍ ହଲେଇ ହଉଥିସି। ସବକର୍ ମାନେ ଭାବସନ୍ ବି, ଲେକିନ୍ ମୁଇଁ କିନି କାହାର କଥାକେ ନାଇଁ ଶୁନେ, କାରଣ ମୋର୍ ଛୁଆମାନେ ଟିକେ ଶିଖିଥିବେ ବେଲେ ତାକର୍ ଲାଗି ହିଁ ଭଲ୍ ଭାବସିଁ। ସେତେବେଲେ କିନି ମୁଇଁ ରଡ଼୍ସି, ମୋର୍ ଆୟୁ ଅଂଶିକାର ଉପରେ କିନି ମତେ କହେସନ୍ ଯେ ସବୁବେଲେ ରଡ଼ୁଥିସି ବୋଲିକରି। ଲେକିନ୍ ଯେତେବେଲେ ବି କିନି ମତେ ଗଲତ୍ ଦିସ୍ସି, ମୁଇଁ ସାଙ୍ଗେ ସାଙ୍ଗେ ହିଁ ଷ୍ଟପ୍ କରସି ଆର୍ ସାଙ୍ଗେ ସାଙ୍ଗେ ହିଁ ରଡ଼୍ସି ଯେ ତମେ ଇ ଜିନିଷଟା ଗଲତ୍ ଏ ବୋଲିକରି। ସେଟା ଚପଲ ପିନ୍ଧବାଟା ହଉ କି ସାବୁନ୍ ମାଖବାଟା ବି ହଉ, ମୁଇଁ ସାଙ୍ଗେ ସାଙ୍ଗେ ଗଗାସି। ଆର୍ ଦିନେ ଯଦି ଇଗ୍ନୋର କରବନି, ଛୁଆମାନେ ହର୍ ଦିନ ହିଁ ସେ ଭୁଲଟା କରବେ, କାରଣ ଆମର୍ ବୁଆ ମାନେ ତ କିଛି ନାଇଁ କହବାର୍ ଆମକେ ବୋଲିକରି। ମୁଇଁ ଦେବକେ ବହୁତ କହେସି, ଜାନିଛ, ଖାଲି ଦେବକେ ପିଟି ନାଇଁ ପାରେ ବୋଲିକରି। କାଏଁ କରବ, ମୋର୍ ଶାଶର୍ ଛୁଆ କିନି, ସେଥିର୍ଲାଗି ସେ ଟିକେ ନାଇଁ ସୁଧରୁଛନ୍। ବାକି ମୋର୍ ଦୁଇଟାକେ କିନି ମୁଇଁ ଯେତେ ହେଇପାରବା, ଯେତେ ହେଇପାରବା କିନି ମୁଇଁ କଣ୍ଟ୍ରୋଲ କରବାର୍ ଲାଗି ଚେଷ୍ଟା କରସି ଯେ ଗଲତ୍ କିଛି ବି ନାଇଁ ଶିଖ କି ନାଇଁ କର ବୋଲିକରି ବୋଲ ତ। ଆରୁ ସ୍କୁଲରେ ବି କିନି ଯେତେବେଲେ ବଦମାସ୍ ହେସି ବୋଲିକରି ମୁଇଁ ଶୁଣସି କିନି, ମୁଇଁ ସାଙ୍ଗେ ସାଙ୍ଗେ କିନି ଆୟୁକେ କହେସି ଯେ ଇ ଜିନିଷଟା ଗଲତ୍ ଏ ବେଲେ ନାଇଁ କରବୁ ବୋଲିକରି। ବାକି ସେ ମୋର୍ ପଛଆଡ଼େ ଯଦି କେନ୍ ଜିନିଷଟା କରୁଛେ, ମୁଇଁ ନାଇଁ ଜାନି ପାରୁଛେଁ ବେଲେ ସେ ଜିନିଷଟା ତ ମୁଇଁ ନାଇଁ କହିପାରେ ନା। ବାକି ପଢ଼ାପଢ଼ିରେ କିନି ମୁଇଁ ସବସେ ଭଲ୍ ବୋଲିକରି ସେ କହେସି। ତ ବାକି ସତେ ଭଲ୍ କି ମିଛେ ଭଲ୍ ଯେ ସେ ହିଁ ଜାନବା, ଆର୍ ସେ ସ୍କୁଲର ମାଷ୍ଟର ହିଁ। କାରଣ ସବୁଦିନ କିନି ଆୟୁକେ ଗୁଟେ ହିଁ କମ୍ପ୍ଲେନ୍ ଆଏସି ଯେ ତମର୍ ଆୟୁ ବଦମାସ୍ ହଉଛେ, ତମର୍ ଆୟୁ କିଛି ନାଇଁ ଜାନୁଛେ। ବାକି ସବୁଦିନ ଆସିକରି କହେସି ଯେ ମା ଗୋ, ସ୍କୁଲରେ କ୍ଲାସରେ କିନି ସବସେ ଆଘ ମୁଇଁ ଦେଖାଲି, କିଏ ବି ନାଇଁ ଲେଖିଲେ ମୁଇଁ ଲେଖିନି, କିଏ ବି ନାଇଁ କହିଲେ ମୁଇଁ କହେଲି। ତାର୍ ପରେ ବି କିନି ସଭେ ସ୍କୁଲରେ କମ୍ପ୍ଲେନ୍ କରସନ୍ ଯେ, ମାଷ୍ଟର ମାନେ ଯେ କିନି ତମର୍ ଆୟୁ ନି ପଢ଼େ, ନାଇଁ ଜାନେ, ନାଇଁ ଜାନେ। ଆର୍ ଟ୍ୟୁସନ୍ ମାଷ୍ଟରକେ ପଚରାସି, ନାଇଁ ତମର୍ ଆୟୁ ତ ଭଲ୍ ଜାନସି। କାଣା କାହାର କଥା ସତ୍ କରବି କହ? ତାର୍ ଯେନ୍ ଖାତା ମାନେ ବି ସବୁ ଚେକ୍ କରସି, ସବୁ ସେ ଲେଖୁଛେ। ଆରୁ ସେ ତ 7 କ୍ଲାସ୍‌ର ବି ଗଣିତ କରୁଛେ, ଏବେ ସେ ପଢୁଛେ 4 କ୍ଲାସ୍, ବାକି ଗଣିତ କରୁଛେ ସେ 7 କ୍ଲାସ୍। ଆର୍ କାଣା ପଢ଼ବା, ତାର୍ ସ୍କୁଲରେ କିନି ଯାହା ବି ପଢ଼ାସନ୍, ତାର୍ ଆଗେ ହିଁ ସେ ଅଛି। ଫିର୍ ବି ଆଜ୍ଞା ମାନେ କେନ୍ତା କମ୍ପ୍ଲେନ୍ କରସନ୍ ଯେ ବୁଆ। ଦେଖ, ଲସାଗୁ ଏବେ 4 କ୍ଲାସ୍ ପଢୁଛେ, ତ ସେ କେ କ, କେ ଚ ଖ ନାଇଁ କେଁ, ଇଟା ଉଆଁ କଙ୍କ, ଉଆଁ ଚଞ୍ଚ ପତେ ଜାନଲା ନା। ହେଁ, ଯେତେ ମୁଇଁ ଜାନିଛେଁ ସେ ଲେଖ୍ସି ଯାହାନୁ, ଆରୁ ଭଗ୍ନାଂଶ ଯୋଗ, ତାପରେ ହରଣ, ଗୁଣନ, ଭଗ୍ନାଂଶ ବାଲା ସେ କରୁଛେଁ ବୋଲିକରି କହେସି। ତାପରେ ଯେନ୍ ନର୍ମାଲି ନାଇଁ କେଁ, ତ ହେଟା ସବୁ ପଢ଼ି ସାରଲା ନା, ତ ମାତ୍ରା ମାନେ ସବୁ ସାରି ସାରଲା ନା। 4 କ୍ଲାସ୍‌ର ଛୁଆର କେତେ ପଢ଼ବା କହ? ସବୁ ତ ଜାନୁଛେ, ଫିର୍ ବି ତାହାକେ ମାଷ୍ଟର ମାନେ କାଏଁ ଯେ କହେସନ୍ ଯେ କି ମୋର୍ ଛୁଆ ତାର୍ କଥା ରଖି ନାଇଁ ପାରେ ଯେ ହେଥିର୍ ଲାଗି କହେସନ୍ ଯେ ବୁଆ, ମୁଇଁ ହେନ୍ତା ଭାବସିଁ। ଇନ କିନି ଇଟା ଭାତ୍ ଉଫଲି ଗଲାନା, ଆର୍ ମୋର୍ ମା କହେ କିନି ଯେ ଭାତ୍ ଉଫଲିଲେ ଚେକ୍ କରବାକେ ନାଇଁ ପଡ଼େ, ହେଇଯାଇଥିସି ନା ଭାତ୍ ବୋଲିକରି। ଫେର୍ ବି କିନି ମୁଇଁ ଥରେ ଚେକ୍ କରି ପକାସି, ଭାତ୍‌କେ ଗାଲମି ଆର୍ ଇନ ଖଡ଼ା ଟିକେ କାଟି ଦଉଛେଁ। ଖଡ଼ା, ଆଲୁ ଆର୍ ଚନା କରି ରାନ୍ଧମି। ଆଲୁ ଆରୁ ଚନାକେ କିନି ସକାଲୁ ମୁଇଁ ସିଝେଇ ଦେଇଛେଁ, ଖଡ଼ାକେ ଇଟା କାଟି ଦଉଛେଁ, ଯେନ୍ଟା କି ମୁଇଁ କାଲିର୍ ଘିଚିଥିଲି ବାଏର୍‌ନୁ, ଆମର୍ ଚୁଆଁ, ଆମର୍ ଯେନ୍ ଦୁଆରୁ ନାଇଁ କେଁ ହେଇଟା। ଭାତ୍ ଦେଇଛେଁ ଗାଲି, କପଡ଼ା ତ ଏବେ ସୁଖାଲି। ଲାଇଟ୍ ନାଇଁ ନା, ମସଲା ଟିକେ ବାଟିଲେ ତ ସିଲେ ମୁଇଁ ନାଇଁ ପାରେ ରେ ବୁଆ ବାଟି। ତ ଟିକେ ପରେ ରାନ୍ଧମି ତୁନ୍। ଦେଖ, ଛୁଆମାନେ ତ ଟିକେ ଉତ୍ପାତ୍ ହେବେ ଏଖା, ଟିକେ ବଦମାସି କରବେ ଏଖା, ଲେକିନ୍ ସେ ଜିନିଷଟା ଆମେ ବି କରିଛୁଁ, ଆମେ ତ ଆର୍ ସେନୁ 10 ଗୁନା ଅଧିକା କରିଛୁଁ। ଆମର୍ ଛୁଆମାନେ କିଛି ନାଇଁ କରବାର୍, ମୁଇଁ ହେନ୍ତା ଦେଖ୍ସି। ଆମେ ତ ଯାଇକରି ବୁଏଡ଼୍ ପାଏନ୍ରେ ଡେଗିଛୁଁ, ଲେକିନ୍ ମୋର୍ ଛୁଆମାନେ କିନି ଯାଇକରି ଆଠେକ୍ ପାଏନ୍ରେ ଗାଧି କରି ଆସୁଛନ୍, କି ଟିକେ କମ୍ ପାଏନ୍ ଥିବା ବେଲେ ପହଁରା ପୁହଁରି ଖେଲୁଛନ୍, କି ଟିକେ ଗାଧା ବୁଡ଼ା କରୁଛନ୍, ନାଇହେଲେ ଘରେ ଗାଧୁଛନ୍, କି ସରକେ ବି ନାଇଁ ଛାଡ଼ବାର୍। ଆମେ ଯେନ୍ ଉତ୍ପାତ୍, ଯେନ୍ ଉଧମ୍ ମଚେଇଛୁଁ, କସମ୍ ସେ କହନ୍, ସଭେ ଯେତେ ବି ମୋର୍ ଭିଡ଼ିଓ ଦେଖୁଛନ୍, ସେମାନେ କହେବେ ଗୁଟେ କଥା ଯେ ତମେ କେତେ ଉଧମ୍ ମଚେଇଛ, ତମର୍ ଛୁଆମାନେ କେତେ ଉଧମ୍ ମଚେଇଛନ୍, ମାନେ କେତେ କରୁଛନ୍। ତମର୍ ଯଦି କିନି 100% ହେବନି, ତମର୍ ଛୁଆମାନେ ବେଶୀ ସେ ବେଶୀ 30%, 20% ହେବେ। ମୋର୍ ଛୁଆମାନେ ତ ହେଇଟା ଏ ବଲ ତ ମୁଇଁ କହୁଛେଁ 20%। ମୁଇଁ ଯେନ୍ ହିସାବ୍ର ଥିନି ନାଇଁ କେଁ, ମୋର୍ ଛୁଆମାନେ କିନି ମୋର୍ ହିସାବ୍ର 20%ରେ ଅଛନ୍। ମୋର୍ ବାଗି ତ ଟୋଟାଲି ନାଇଁ ସେ। ମୁଇଁ କାହାକେ ଧରି ଆନ୍ ବଲେ ଚିରି ଦେବାର୍ ଲୋକ୍ ତାହାକେ ହେନ୍ତା ଥିନି। ଆର୍ ଯାହାକେ ପାରଲେ କିନି ମୁଇଁ ତାହାକେ ପୁରା ହୁରି ବସ୍ମି ଯେନ୍ ବତରେ ଯେ ନାଇଁ କହନା। ମତେ ପୁରା ହେନ୍ତା, ମୁଇଁ ପୁରା ହେନ୍ତା ଟେନସନିଆ ଟାଇପ୍ର ଥିନି ବଲ ତ, କିଛି ନାଇଁ ବୁଝୁଥିଲି, କିଛି ନାଇଁ ଜାନୁଥିଲି, ହେନ୍ତା ଟାଇପ୍ର। ତ ବସ୍, ଆରୁ ମୋର୍ ଇନ ତରକାରୀ ରନ୍ଧା ରୁନ୍ଧି ହେଇଯାଉଛେ। ଆର୍ ଦେଖ, ଆଏଜ୍ କାଏଲ୍ ଯଦି ଛୁଆମାନେ କିନି ଯଦି ବଦମାସି ନାଇଁ କରବେ, ଛୁଆ ଦିନେ ବଦମାସି ନାଇଁ କରବେ, ତ ବୁଢ଼ା ବୁଢ଼ୀ ହେଲେ ବଦମାସି କରବେ। ଏବେ ଯଦି କିନି ଉତ୍ପାତ୍ ନାଇଁ ହେବେ, ବାଢ଼ା ନାଇଁ ଚଘବେ, ଗଛ୍ ନାଇଁ ଚଘବେ, ବୋରୋ ନାଇଁ ଝାରବେ, ଆମ୍ ନାଇଁ ଝାରବେ ବଏଲେ ଆମର୍ ବୟସ୍ ଥି ଝାରବେ, ଦାଁତ୍ ଝଡ଼ି ସାରଲେ ଝାରବେ। ତାକର୍ ଏଜ୍‌ରେ, ତାକର୍ ବୟସ୍‌ରେ ସେମାନେ ଗୁଟେ ଜିନିଷଟା କରବେ। ମତେ କିନି କିଛିଟା ଲୋକ୍ କହେସନ୍, ଭୁସ୍କି ହଉଛେ, ଭୁସ୍କି ହଉଛେ, କାଣା ଖାଉଛେ, କାଣା ଖାଉଛେ। କିଛି ଜାନବାର୍ ଲୋକ୍ ଆରୁ ସେମାନକେ ମୁଇଁ ଶୁନୁଛେଁ, ଦିନ୍ଟେ ଯିମି ତାକର୍ ଘରକେ ବି ଗୁଏଲ୍ ଲାଗି। ଧନିଆ ପତର୍, ତେତେଲ୍, ଇଟା ସବୁ ମୁଇଁ ଯେନ୍ ବାଟି ଯାଉଛେଁ, ଲେସୁନ୍ ଅଦା ଦେଇକରି କାଣା କର୍ମି ବୋଲି ଭାବୁଥିବେ। ଇନ କିନି କୁବି ଏତ୍କି ବାହାରିଛେ, କୁବି ଡାଲ୍ ବାହାରିଛେ, ଇଟା ସବୁ କିନି ହଲ୍‌କେ ଦେବାର୍ ପଡ଼ବା, ଆମର୍ କିଛି ଲାଭ୍ ନାଇଁ ହୁଏ। କୁବି ଡାଲ୍, କୁବି ଆନୁଛୁ ନାଇଁ କି ଆମେ, କିଛି ଲାଭ୍ ନାଇଁ ଦେବା, ଜାନୁଛ? ପୁରା ହେଟା କିନି ଦୁଇ ଜରି ଫାଡ଼ଲେ ଯେ ଗୁଟେ ଜରି ହିଁ ଖରାପ୍ ବାହାରିଛେ। ତାପରେ ଇନା ବଣ୍ଢେଇ ଦେଲି, ଆର୍ ମୁଇଁ କିନି ସିଲ୍‌କେ ବାଟ୍ ଦୁଆର୍ ନିକେ ଆନଲି ଯେ ଟିକେ ଅବସ୍ଥା କମ୍ ହେବା ବୋଲିକରି, ହେ ଚୁଆଁ ନିକେ ଥିଲା ଯେ ନାଇଁ କେଁ ଅବସ୍ଥା ଟିକେ କମ୍ ହେବା ବୋଲିକରି ଇନିକେ ଆନଲି ଯେ ଇଲକା ଆର୍ ଅଗଲା ଅବସ୍ଥା ହଉଛେ, ମାନେ ପୁରା ଅବସ୍ଥା, ମାନେ ଜାନୁଛ ତ କେତେ ନି କେତେ ଅବସ୍ଥା ହଉଛେ ଯେ, ଆର୍ ଆମେ ଭଲସେ ୟୁଜ୍ ନାଇଁ କରୁଁ ତ କାଁ କରମୁ କହ? ହାତ୍ ଦୁଖସି, ହାତ୍ ଜଲସି ବୋଲିକରି ପରେ ଗ୍ରାଇଣ୍ଡରରେ ମସଲା ବାଟୁଛୁଁ, କେବେ କେବେ ସିଲ୍‌ର ଦରକାର ପଡ଼ଲେ ଏନ୍ତା ରେତି ରେତି କରି ଧୁଉଛୁଁ। ତ ମତେ କିନି କିଛି ଲୋକ୍ କହେସନ୍ ଆର୍ ମୋର୍ ଛୁଆମାନକେ ବି କହେସନ୍ ବଲେ ତ ଶୁଖି ଯାଉଛନ୍, ଶୁଖି ଯାଉଛନ୍ ବୋଲିକରି। ତ ମୁଇଁ ଯେନ୍ଟା ଖଉଛେଁ, ମୋର୍ ଛୁଆମାନେ ତ ହେଟା ବି, ହେନୁ ଅଧିକା ବି ଖଉଛନ୍। ତ ଦେଖ, ଆମେ ବି ଆମର୍ ଟାଇମ୍‌ରେ ଆମର୍ ବାପା ମୁଟା ଥିଲା, ମୋର୍ ମଝିଆ ନାନୀ ମୁଟା ଥିଲା, ଲେକିନ୍ ମୋର୍ ଭାଇ ବି ଟିକେ ମୁଟା ଥିଲା, ଟିକେ ଟିକେ ମୁଟା ଥିଲା, ବେଶୀ ନାଇଁ ଥାଇ ବଲ ତ ଟିକେ ଜଷ୍ଟ, ହେଥିର୍ ଲାଗି ତାହାକେ ମୁଟୁ ମୁଟୁ ବି ବଲସନ୍। ତ ମୁଇଁ ପୁରା ଖେଡ଼ଖେଡ଼ି ଥିନି, ମୋର୍ ମା ପୁରା ପାତଲା ଥିଲା, ମୋର୍ ଭାଇ ମିଡ଼ିୟମ୍, ବଲେ ବେଶୀ ମୁଟା ନାଇଁ ସେ କି ଦେହ ବେଟିଛେ କି ବେଶୀ ଶୁଖି ଯାଇଛେ, ହେନ୍ତା ବି ନାଇଁ ଥାଇ। ତ ମୋର୍ ବାପା କାଣା ଖଉଥିଲେ ଆର୍ ମୋର୍ ମଝିଆ ନାନୀ କାଣା ଖଉଥିଲା, ଛୁଆମାନକେ କିନି ବେଶୀ ଯଦି ମୁଟା ହେବେ ବଲେ ବୟସ୍‌ରୁ ଆଘ ଇମାନେ ବେଶୀ ବଡ଼୍ ଦିଶସନ୍, ଏନ୍ତା ଲାଗ୍ସି ମତେ। ତାକର୍ ବୟସ୍‌ରୁ ଜଲ୍ଦି ବଡ଼୍ ହେସନ୍ ବାଗି। ଦେବ୍ ଆମର୍ ଦେଖ କେତେ ପାତଲା ଅଛନ୍, ବୟସ୍ ନାଇଁ ଜନା ପଡ଼ବାର୍ ତାଲି। ମୋର୍ ଦେଢ଼ ଶଶୁରକେ ଦେଖବ ପାତଲା ଅଛନ୍, କେନ୍ ନାଇଁ କହେ ଯେ କିନି ଇଟା ଗୁଟେ ଜୁଆନ୍ ପିଲାର୍ ବୁଆ ଆରୁ ଗୁଟେ ବିହା କଲା ଟୁକିଲର ବୁଆ ଏ ବୋଲିକରି, ଜାନୁଛ। ତ ଇନ କିନି ଆଲୁ ଚନାକେ ପାତଲ୍ ଘଣ୍ଟା ଭାଜି ହେଇଥିଲା ନା, ଆଲୁ ଚନା ଖଡ଼ାକେ ଏକା ସଙ୍ଗେ ଦେଇଦେନି, ଖଡ଼ା ସିଝବା, ନୁନ୍ ଭେଦବା ବୋଲିକରି। ତାପରେ ଆଲୁ, ପିଆଜ୍, ଟମାଟର୍ ସବୁ ମୁଇଁ କାଟିକରି ଯେନ୍ ଚଟନି ବାଟିଥିନି ହେଟା ଦେଇକରି ନୁନ୍, ଜିରା ଆରୁ ଲଙ୍କା ଗୁଣ୍ଡ ଆର୍ କଲା ନୁନ୍ ଟିକେ ଦେଇକରି କିନି ଇଟା ମୁଇଁ ବନେଇଥିଲି ଚନା ଚରପଟି। ହେଲ୍ଦି ଖାଅ ପିଲେ ଆର୍ ହେଲ୍ଦି ରହ, ଆର୍ କାଁ କରବ କହ? ଭୋକ୍ ଲାଗୁଥିଲା ବେଲକେ କିନି ମତେ ମନ୍ ଲାଗଲା, ଆର୍ ମତେ ଯେବେ ମନ୍ ଲାଗ୍ସି କିନି ମୁଇଁ ଏନ୍ତା ଘରେ ବନେଇ କରି ଖାଇ ପକାସି। ତ ଇନ ଆୟୁ ଅଂଶିକା ତ ଥିଲେ ନେ, ମୁଇଁ ଗୁଟେ ଲୋକ୍ ହିଁ ଖାଇମି, ଲେକିନ୍ ମତେ ମିସ୍ ଲାଗୁଥିଲା ପତରରେ ଖାଇବାର୍ ଲାଗି। ପତରରେ ଖାଇଲା କିନି ମଜା ହିଁ ଅଲଗା ଗୁଟେ ଥିସି। ତାପରେ ହାତେ ମିକ୍ସ କରିଦେଲି, କେତେ ଆର୍ ଚାମୁଚ୍ ଆନମି ବେନି। ତାପରେ ଫାଲେ ଲେମ୍ବୁ କିନି ଚିପରି ଦେନି, ଆର୍ କିନି ଧନିଆ ପତର ବି ତ ଦେଇଛେଁ। ଆର୍ ଯେନ୍ ଅଦା, ଲେସୁନ୍ ଆରୁ ତେତେଲ୍ ଆର୍ ଧନିଆ ପତର, ମିର୍ଚା ଦେଇକରି ଯେନ୍ ଚଟନି ବନେଇଥିବ କିନି, ତାର୍ ଟେଷ୍ଟ ଅଲଗ୍ ପ୍ରକାର ଥିସି। ଦେଖି ପାରୁଥିବେ, ଆରୁ କାହାର କାହାର ମୁହଁରୁ ଲାଲ୍ ଥିପୁଛେ। ଘରେ ଘରେ ବନେଇ କରି ଖାଇ ପକ। ମୁଇଁ ତ ଭିଡ଼ିଓରୁ ଖାଲି ଦେଖେଇ ପାରମି ଆର୍ ଖାଇମି ମୁଇଁ, ଆପଣମାନେ ଖାଲି ଦେଖିବେ। ହେଥିର୍ ଲାଗି ଯାହାକେ ଯଦି ମନ୍ ଲାଗ୍ବା ବେଲେ ନିଜେ ନିଜେ ବନେଇ କରି ଖାଇପାର। ତ ବହୁତ ଟେଷ୍ଟି ଥିଲା ୟାର୍, ବହୁତ ଟେଷ୍ଟି। ମୋର୍ ମୁହଁରୁ ତ ଏବେ ବି ପାଏନ୍ ବାହାରି ଆସୁଛି। ଆରୁ ମତେ କିନି ଏନ୍ତା ସବୁ ବିନା ଅଏଲ୍ ବାଲା ଜିନିଷ୍ କିନି ମତେ ବହୁତ ହି ପସନ୍ଦ ଲାଗ୍ସି। ତାପରେ ଇନ ଆଲୁକେ ବଡ଼ ବଡ଼ ସାଇଜରେ ହିଁ ଦେଇଛେଁ କାଟି କରି, ଆରୁ ତେଲରେ ନାଇଁ ଛାନି ନା, ମୁଇଁ ପାସରି ଗନି ସେଥିର୍ ଲାଗି। ଆଜ୍ ପୁରା ମାନେ କେତେ ବଜେ ଆସିଛ? 12:30। ଭାଗ, 11:30। ମୁଇଁ ଶାଗ୍ ବି ନାଇଁ ରାନ୍ଧି ସାରବାର୍ ତାହେଲେ। ନାଇଁ ରାନ୍ଧି, ହାନି ତ। କାଁଟା ଆନିଛ ଯେ? ମିର୍ଚା ପକୋଡ଼ା ବି। ବୁଆ, ଘରେ ମୁଇଁ ବନାସି, ଆରୁ ତମେ ଫେର୍ ଘିନି ଆଇଛ। ଘିନି ନାଇଁ ଆନବାର୍। ମାହଲିଆ ଦେଲା। ଫୁକଟ୍ ତି ଦେଲା। ଘରେ ବନାଲାଟା ଅଲଗା ସ୍ୱାଦ ଆଏସି ଆର୍ ବଜାର ବାଲାଟା ଗୁଟେ ଅଲଗା ସ୍ୱାଦ ଲାଗ୍ସି। କେନ୍ତା ସ୍ୱାଦ ଲାଗ୍ଲା? ମୁଇଁ ନିଜେ ବନାଲାଟା ବନମି। କଦମ ଫୁଲ୍, କଦମ ଫୁଲ୍। ମୁଇଁ ଏ ଲୋକର୍ ପଛେ ପଛେ ଯେନ୍ତା ମୋବାଇଲ୍ ଧରି ଧରି କିନ୍ଦ୍ରିସି। ମୋର୍ ପଛେ ମୋବାଇଲ୍ ଧରି ଧରି କିନ୍ଦ୍ରିସି। ଆସ, ମୋର୍ ପଛେ ଆସ। ପେନ୍ ଖୁବ୍ ମାରବା କେଁ ହୋ? ମାରବା ହୋ, ଘିଚି ଘିଚି ହୋ। ନାଇଁ ଶୁଖଲାଟା ହେଲେ କେତେ ଘିଚବ? ଟିକେ ବି ନାଇଁ ଶୁଖବାର୍ ଆରୁ। କାଇଁ ସେ ଯାଉଛ? ଚାଲନ୍ କିନି ଆମର୍ କଥା ତ ଛାଡ଼ନ୍, ଠିକ୍ ଅଛି, ଲେକିନ୍ ଯେନ୍ ଭାରତୀ ସିଂ ଯେନ୍ ଲାଫ୍ଟର କୁଇନ୍ ଅଛେ, ତାର୍ ବର ବି ହେତ୍କି ଟଙ୍କା କମାସି, କାଣା ତାର୍ ବରକେ ଖାଇବାର୍ ଲାଗି ନାଇଁ ଦେବାର୍ କେ? ସେ ଭାରତୀ ସିଂ ହେତ୍କିଟେ ମୁଟା ଅଛି ଯେ କହ। ଦୁନିଆରେ ବହୁତଟେ ଲୋକ୍ ଅଛନ୍ ଯେ ନିକେ ମୁଟା ପାତଲା ଅଛନ୍, ଆର୍ ମୁଟା ପାତଲାରୁ କିନି କିଏ କାଣା ଖଉଛେ, କିଏ କାଣା ନାଇଁ ଖଉଛେ, ସାଙ୍ଗେ ମତଲବ୍ ନାଇଁ ସେ। ଯେନ୍ ଲୋକ୍ ମାନେ କହେସନ୍ କିନି ତାକର୍ ନିଜର୍ ନିଜର୍ ପେଟ୍ ବାହାରିଥିସି, ଆର୍ ଯେତେବେଲେ କହେସନ୍ କିନି ମତେ ବଡ଼ା ରାଗ୍ ଲାଗ୍ସି। ଆର୍ ଛୁଆ ମାନକେ ନାଇଁ ଦେଇକରି ଖାଏସି ବୋଲିକରି ଯେତେବେଲେ କହେଲେ କିନି ମୋର୍ ଜୀବନ୍ ପୁରା ଏନ୍ତା ବୋତେ କସକସି ଯାଏସି, ବିଶ୍ୱାସ କର, ତାହାକେ ଯାଇକରି ଦୁଇ ଚଟକନ୍ ପିଟି ଦେଇକରି ଆବାଗି ଲାଗ୍ସି। ତ ମତେ କିନି ହେନ୍ତା କଥା ମାନେ ବହୁତ୍ ଶୁନସି। ଆର୍ କିଛି ଲୋକ୍ ଥିସନ୍ ଯେ କିନି ପାଏନ୍ ଟିକେ ପିଇଦେଲେ ବି ଲାଗିଯାଏସି। ଆର୍ ତ ଆମେ କାଣା ଶଖ୍ ଅଛେ କେଁ କାଣା ମୁଟା ହେବାର୍ ଲାଗି କହ କି, ମେଡିସିନ୍, ୟୋଗା, ଏକ୍ସରସାଇଜ୍ କରି କରିକିନା ଆମକେ ଶୁଖବାର୍ କି ପଇସା ସାରବାର୍ ଶଖ୍ ଅଛେ କେଁ ଆମେ ଯେ ଗୁଟେ ଲୋକ୍ ଖାଇଦେମା ଆର୍ ମୁଟା ହେଇଯିମା କହ? ଗଲେ ଏତ୍କି ଦିନ। ସୋ ଫ୍ରେଣ୍ଡସ୍, ଟାଇମ୍ ହଉଛେ ଇଟା 3:30 ବଜିଆ, ଆରୁ ଯେନ୍ ଛୁଆମାନେ ଇନ ଯାଏସନ୍ କିନି, ଆମର୍ ବି ଗୁଟେ ଦିନ ଥିଲା, ଆମେ ବି ଏନ୍ତା ଯାଉଥିନୁ ହଲୋ ହାଲ୍ ହେଇକରି। ଆରୁ ଛୁଆ ବାକି ସେ ସ୍କୁଲ ଟାଇମ୍ କେବେ ବି ନାଇଁ ଫିରେ। ଆର୍ ଲାଇଫ୍ର କିନି ବେଷ୍ଟ ଟାଇମ୍ ହଉଛେ ସ୍କୁଲ ଟାଇମ୍। ମାନେ ଇଟା ବଜାର, ସାମାନ ବିକି ଚାଲଲେ ବଜାର ବୋଲସି, ମାନେ ବରା ବୁଲେଇ ଯେନ୍ଟା କି ଯାଉଛନ୍। ଆରୁ ମୁଇଁ ଇନ ଆମର୍ ସେ ବଚପନ କି ୟାଦ ତାଜା କରୁଛେଁ। ସେଦିନ ଯେନ୍ ସାପ୍ ବାହାରିଥିଲା କିନି, ଆକ୍ଚୁଆଲି ହେଟାକେ ଚିତେର୍ ସାପ୍ କହେସନ୍ ବାଗି ଲାଗ୍ଲା। ତ ଇନିକେ ଯେନ୍ ଇଟ୍ ଗଦା ନାଇଁ, ଇଟା ଆମରଟା ନାଇଁ ସେ ବୋଲେ ତ, ଏ ବାହ୍ମଣପଡ଼ା ଜଣେକରଟା ଇଟା ଅଛେ। ତ ହେ ଇଟ୍ ଗଦା ଭିତରେ ଜୋକ୍ ଛାଡ଼ି କରି ଲେକେ ଶୁଇଥିବା କହି ନାଇଁ ହୁଏ, ମାନେ ପୁରା ମୁଡ଼ି ଆଜି କରି ତୁମ୍ ହିଁ ପରି ଦେଇଥିଲା। ଆମେ ହେଟ୍ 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 କନୁ, ନାଇଁ ପଲାଲା। ଆରୁ ହେଟା ଇଟ୍ ଗଦା ଅଛେ ବେଲକେ ଆର୍ କାଁ କରିପାରମା? ଇଟା ଆମର୍ ଘର୍ ଇଟା ନାଇଁ ସେ ଯେ ଆମେ କହେମୁ ଯେ ଏଟା ତମରଟା ତମେ ନେଇଯାଅ, ଆମର୍ ଇ ପାଖେ ନାଇଁ ଗଦା ହୋ ବୋଲିକରି। ବାବା ଘର୍ ଘର୍ ଆର୍ ଆମେ କାଁ ବୋଲି କହେମୁ ନି କାଁ? ତ ଇନ ସେ ସାପ୍ ଥିଲା, ଥିଲା, କେତେବେଲେ ଗୁଟେ ପଲାଲା ଯେ, କି ପିଟଲେ କି କେନ୍ତା କଲେ ଯେ ମୁଇଁ ଆର୍ ସୋର୍ ନାଇଁ ପାଏଁ ବଲ ତ। ହେଟା ଆକ୍ଚୁଆଲି ଚିତେର୍ ସାପ୍ କହେସନ୍ ବାଗି ଲାଗ୍ଲା। ପଚରାନୁ ଯେ କିଏ କାଁ ସାପ୍, କିଏ କାଁ ସାପ୍ ବଏଲେ ନେ। ତ ହେଇଟା ଆରୁ ବାକି ଏନ୍ତା ଜାଗା ଥି କିନି ଏନ୍ତା ସାପ୍ ମାନେ ତ ବାହାରିବା ଏଖା। ଇଆଡ଼େ ପୁରା ଡୁଲି ଭଟା ଅଛେ, ଇଆଡ଼େ ଯଦି ଜବଡ଼ା ହେବା ବେଲେ ସାଙ୍ଗେ ସାଙ୍ଗେ ନି ବାପା ରଫା ଗୋଟେ ଧରିକି ତରାତରି ଯେତେ ଜବଡ଼ା ଥିଲା ସବ୍ ଚଷା ଚଷି କରିକି ରାଁଖଲି। ସେ ସାପ୍ ବାହାରିଥିଲା ବେଲକେ। ଆମର ଘରେ ବାହାରୁଛେ ସାପ୍, ଆରୁ କାଣା କହେବ? ଘରକେ ଆସଲି ମୁଇଁ, ଆମେ ତ ରନ୍ଧା ବଢ଼ା ରାନ୍ଧି କରିକିନି ଖାଇ ବି ସାରିଥିଲୁ ନା। ତ ମୁଇଁ କିନି ଆୟୁ ଅଂଶିକା ଟିକେ ବାକି ଜଗଲୁ ବଲ ତ, ଯେହେତୁ ଆଜ୍ ଆଲୁ ଚନା ରନ୍ଧା ହେଇଥିଲା, ଭେଲ୍ ଖାଇ ଆସବେ ବୋଲିକରି, ତ ନାଇଁ ଆସଲା କେ କିନି ତାପରେ ଆମେ 1:30 ବଜେ ଖାଇଲୁ, ଆର୍ 12 ବଜେ ଆସିଥିଲେ ନା, ତାପରେ ବି ଆମେ 1:30 ବଜେ ଖାଇଲୁ। ଆରୁ ତାପରେ ମୁଇଁ ଇଟା ରୋଡ ନିକେ ଟିକେ ଗନି ଆସଲି। ଇଥର କିନି ଆମେ ଇଆଡ଼େ ମୁଡ୍ କରିକରି ଶୁଚୁଁ, ସିଆଡ଼େ ମୁଡ୍ କରିକରି ଶୁଇଲେ କିନି କାଥି ଦରା ଆଡ଼କେ ଯଦି ଯେନ୍ ଶୁଇବା କିନି, ଆୟୁ ଶୁ, ଅଂଶୀ ଶୁ, ମୁଇଁ ଶୁଏଁ, ଦେବ୍ ଶୁଏଁ, ସୁତ୍, ଯିଏ ବି ସୁତ୍ କିନି, ତାପରେ କିନି ହିଆଡ଼େ ମଛର୍ ବହୁତ ଚାପସି। ହେଥିର୍ ଲାଗି କିନି ଆମେ ଏବେ ଏନ୍ତା ଉଲ୍ଟିଆ ଶୁଛୁଁ, ଇଆଡ଼େ ମୁଡ୍ କରି କରି ଶୁଛୁଁ ବଲ ତ। ହେଥିର୍ ଲାଗି ମୁଇଁ ଭାବଲି ଚାଲ ସନ୍ଧ୍ୟା ଟାଇମ୍ ତ ହେଇଗଲା ନା, ଆର୍ ଫାପରିବାର୍ ସାଙ୍ଗେ କିନି ମୁଇଁ ଫାପରି ଏଖା ଦେସି ବେନି, ଆର୍ ସେ ଆଡ଼କେ ଆର୍ ମୁଡ୍ କରି କରି ନାଇଁ ଶୁଇବାର୍ ନା। ମାନେ, ଇଟା କେନ୍ ଦିଗ୍ ଯେ ମୁଇଁ ନାଇଁ କହିପାରେ, ଲେକିନ୍ ଇ ଦିଗ୍କେ ମୁଡ୍ କରି କରି ଶୁଇସନ୍ କି ନାଇଁ ଯେ ବି ନାଇଁ ଜାନେ। ତ ଇଟା ନାଇକେଁ ପଶ୍ଚିମର ଡେବ୍ରି ସାଇଡ୍, ମାନେ ମତେ ଯାହା ଲାଗ୍ସି, ଉତ୍ତର କି ଦକ୍ଷିଣ ଯିବୁ ଆମେ ବି ନି ଜାନେ। ତ ହେତ୍କି ଟିକେ କଚା ଅଛେଁ, ଆର୍ ଏଛେନ୍ ଯଦି ମୁଇଁ କନଫର୍ମ ଅଛେଁ ବୋଲିକରି ଯଦି ମୁଇଁ କହିଦେମି, ଯଦି ଗଲତ ସଲତ ହେଇଯିବା ବେଲେ କିନି ଫିର୍ ସଭେ ମତେ ହିଁ କହେବେ। ତ ଇନ ତାପରେ ମୋର୍ ସରଲା, ଆରୁ ଡେଲି ଡେଲି କିନି ପୁଛା ପୁଛି କରସି, ଫେର୍ ବି ଧୁର୍ଲା ଆରୁ ଇ ଅବସ୍ଥା ସବୁଦିନକେ ହିଁ ହଉଥିସି। ତ କପଡ଼ା ଲତା ମାନକେ କାଲି କିନି ମୁଇଁ ଶୁଖେଇ ଦେଇଥିଲି ଘର୍ ସାରାକେ। କାଁ କରବ, ଇ ଗୁଟେ କ୍ୱାର୍ଟରରେ ପଙ୍ଖା ଅଛି ବେଲେ କିନି। ଆର୍ ମୁଇଁ ଯେନ୍ ଡାନ୍ସ ବି ଟିକେ ଟିକେ ନାଇଁ ଭିଡ଼ିଓ କଲା ବେଲକେ ବି କରିଦେସି କି ମାନେ ଟିକେ ଟିକେ ନାଚି ଦେସି ବୋଲେ ତ ସବକର୍ ମନ୍ ଭିତରେ ଗୁଟେ ଛୋଟା ଛୁଆ ଥିସି, ଲେକିନ୍ କିଛି ଲୋକ୍ କିନି ପରିବାରର ଡରେ ତ କିଛି ଲୋକ୍ ସମାଜର ଡରେ କିନି ହେନ୍ତା ନି ନିଜର୍ ମନ୍କେ ମାରି ଦେସନ୍ ବଲ ତ, କି କିଛି ଲୋକ୍ ନିଜର୍ ଘରର୍ ଲୋକର୍ ଡରେ ବି କିନି ମନ୍କେ ମାରି ଦେସନ୍। ଆମେ ବି ଆମର୍ ମନ୍କେ ମାରି ଦେଇଛୁଁ। କାଣା ମତେ ଡାନ୍ସ କରବା ଶଖ୍ ନାଇଁ ଥିଲା ବୋଲଛନ୍? ମତେ ବି ଡାନ୍ସ କରବା ଶଖ୍ ଥିଲା, ଲେକିନ୍ ମୋର୍ ବଡ଼ ନାନୀ ଯେତେବେଲେ ଲଭ୍ ମ୍ୟାରେଜ୍ କଲା କିନି, ତାପରେ ମୋର୍ ବାପା ଆରୁ ଆମକେ ଏଲାଉ ନାଇଁ କଲେ, କିଛି ଲାଗି ବି ନାଇଁ କଲେ ବଲ ତ। ନା ଆମେ ପଢ଼ବାର୍ ଲାଗି, ନା ଆମକେ ଡାନ୍ସ କରବାର୍ ଲାଗି, ନା ଆମକେ କିଛି ବି ଆମର୍ ମନ୍ ମର୍ଜିର କରି ନାଇଁ ଦେଲେ। ତ ଇନ ଯେତେବେଲେ ସୋସିଆଲ ମିଡ଼ିଆରେ ମୁଇଁ ପାହା ମାରନି କିନି, ତାରପରେ ଧୀରେ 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 କରିକିନି ମୁଇଁ ନିଜେ ନିଜେ ମାନେ ମନ୍ର କରସି। ତ ହେଟା କିନି ଆୟୁକେ ବି ସଭେ ଖିଜାସନ୍ ପରେ ଯେ ତୋର୍ ମା ଡାନ୍ସ କରସି, ଭିଡ଼ିଓ କରସି, ଇଟା କରସି ବୋଲିକରି। ତ ମୁଇଁ କହେସି ଯେ ଖିଜା ହଉ, ସେମାନେ ବି ଦିନ୍ଟେ କରବେ, ସେମାନଙ୍କର କନିଆ ମାନେ ବି ଦିନ୍ଟେ କରବେ। ସେମାନେ କନିଆ ନାଇଁ କଲେ କାଁ ହେଲା, ସେମାନଙ୍କର ଟୁକିଲ୍ ମାନେ ବି ତ ଦିନ୍ଟେ କରବେ ବୋଲିକରି। ତ ହେନ୍ତା କଥା ମାନେ ନେଇକେ ଛୁଆମାନକେ ଡିମୋଟିଭେଟ୍ କରସି। ତାପରେ ଇନ ଅଂଶିକା ଆସ୍ଲା ମୁହୁଁ ଧୁଇ କରି, ମୋବାଇଲ୍ ଚଲେଇ ଦେ ବୋଲିଥିଲା ଯେ ମୁଇଁ ପହେଲା ତୁଇ ଯା ଆରୁ ମୁହୁଁ ଧୁଇ କରି ଆସିବୁ, ତାପରେ ଯାଇକରି କଥା ହେବୁ ବୋଲିକରି। ତ ସେ ମୁହୁଁ ଧୁଇ କରି ଆସ୍ଲା ଆର୍ ତାପରେ ମୁଇଁ ତାହାକେ କୁରି ଦେଲି। ବାଲ୍ କାଟି ଦେଲା କି କିନି ବହୁତେ ମାନେ ତାର୍ ବାଲ୍ ଛୋଟ୍ ହେଇଗଲା। ତ ଇନ କିନି କୁରି ରାପି ହେଲା, ଟିକା ପାଉଡର ଲଗାଲା, ତାରପରେ ଯାଇକରି ଦେଖୁଛେ ମୋବାଇଲ୍ ଦେଖୁଛେ। ଆନ୍ ତ ତୋର୍ ଦାଁତ୍ ଟିକେ ଖରଗୋଶ ବାଗିଟା ଦେଖା ବେଲେ କିନି ସେ ହିଁ କରସି ବି, ମରିଯିବ ରେ ବୁଆ, ମୋବାଇଲ୍ ଦେଖୁଥିଲା ଇନ। ତାପରେ କିନି ଇଟା ସନ୍ଧ୍ୟା ଟାଇମ୍ ହେଇଥିଲା ନା, ତ ମୁଇଁ ଭାବଲି ତେଲ୍ ଟିକେ ଲଗାସି। ଆରୁ ଇଟା ଗୁରୁବାର ଦିନର ଭିଡ଼ିଓ ନେସି ବୋଲେ ତ ବୁଧବାର ଦିନର ଭିଡ଼ିଓ ଏ। ତ ଇନ ତେଲ୍ ଲଗାନି। ଆରୁ ଇଟା ବୁଧବାର ଦିନେ କିନି ଆମର୍ ଘରେ ଯାଇଥିଲେ, ସନ୍ଧ୍ୟା ଟାଇମ୍ ହେଇଥିଲା ନା କିନି, ତ ଗୁରୁବାର ଦିନ ଉଆଁସ ଥିଲା, ତ ଆମର୍ ଇନ କିନି ବୁଧବାର ଦିନ ଏଖା ଅଷାଢ଼ ଦଶମୀ ମାନଲେ। ତ ଅଷାଢ଼ ଦଶମୀ ମାନି ଯାଇଥିଲେ ଆୟୁ ଆରୁ ତାର୍ ବାପା କରି। ତ ଅଂଶୀ ମୁଇଁ ଆର୍ ଘରେ ଥିନୁ, ତ ଖାଇ ନାଇଁ ଥିଲୁ ତାହେଲେ। ତାପରେ କିନି ମୁଇଁ ତେଲ୍ ଲଗଉଥିନି, ତ ଆମର୍ ଅଂଶିଆ ବଦମାସି କରୁଥିଲା। ତ ମୁଇଁ ବି କମ୍ ଅଛେଁ ବୋଲଛେଁ, ମୁଇଁ ବି ଏଇଟା ଏ। ତାପରେ ତେଲ୍ ଲଗାନି ଆର୍ ଆଘ କିନି ମୋର୍ ବାଲ୍ ପୁରା ମାନେ ନାଇଁ କହନା, ଯେତେବେଲେ ଦେଖିମି ମତେ ବହୁତ ଖରାପ ଲାଗେ। ଲେକିନ୍ ଏବେ ଠିକ୍ ହେଇଗଲା ନା। ଆର୍ ଅଂଶୀ ଏନେ ବଦମାସ ଯେତେବେଲେ ହଉଥିଲା କିନି ତାହାକେ ଧରି ପକାଲି ଆର୍ ହଁ, କଞ୍ଚନା, ହଁ, ତାପରେ ହୁଁ, ହୁଁ, ହୁଁ କଲେ କିନି ସେ ଡରି ଯାଉଲା। ତାପରେ କିନି ନା ମା ଗୋ, ମୋର୍ ଦାଁତ୍ ଗୁଟେ କାଁ ହେଲା ଯେ ଦୁଖୁଛେ ବେଲା କି ତତେ 6 ବର୍ଷ ପୂର୍ବା ନା କିନି ତୋର୍ ଦାଁତ୍ ଏବେ ଝଡ଼ି ଯିବା, ତୁଇ ଫୁପଲି ହେଇଯିବୁ, ତ ଚାଲ୍ ଫଟୋ ଗୁଟେ ଘିଚି ହେମା ବୋଲିକରି। ତ ସେ ଭୁରକୁଟି କରିଥିଲା ଯେ ଫଟୋ ହେଲା ବେଲେ ହେନ୍ତା ନାଇଁ କରନ୍, ଭଲ୍ କରସନ୍। ଦେଖ, ଏନ୍ତା କରି ଫଟୋ ହେବୁ, ଭଲ୍ କରି ହସି କରି ଫଟୋ ହେବୁ, ମୁଇଁ କେନ୍ତା ହସୁଛେଁ ଦେଖିନୁ ବୋଲେ ହେନ୍ତା ତାକେ କହୁଥିଲି। ତ ଭିଡ଼ିଓଟାକେ ଇନ ମୁଇଁ ଶେଷ କରିଥିନି। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଆଉ ଛୋଟିଆ ଭ୍ଲଗ୍ ଭିଡ଼ିଓରେ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ ଏନ୍ତା ହି ଛୋଟିଆ ଛୋଟିଆ ଭିଡ଼ିଓ ଦେଖବା ଲାଗି। ତ ହେନ୍ତା ଦେଖି ଡରେ ନି ଅଂଶିକାକେ। ତ ଚାଲ ଫିର୍ friends, good night, take care, bye bye। ଆର୍ ଗୁଟେ ଭିଡ଼ିଓରେ ଜଲ୍ଦି କରି ଦେଖା କରମି। ଆରୁ ଆମକେ ତ ଯିବାର ଅଛେ ପୁରୀ, ତ ମୁଇଁ ତ ବହୁତ ଏକ୍ସାଇଟେଡ୍ ଅଛେଁ। ଆରୁ ବହୁତ ଆକ୍ଚୁଆଲି ମନ୍ ଭିତରେ ଖୁସ୍ ଲାଗୁଛେ ମତେ, ତ ମୁଇଁ ଆପଣମାନଙ୍କୁ କାଣା କହେମି। ତ ଆମେ ଖାଇ ଯାଏସୁଁ ମା ଝି ଦୁଇଟା, ସେମାନେ ତ ସିଆଡ଼େ ଖାଇକରି ଆସବେ, ଯେହେତୁ ଅଷାଢ଼ ଦଶମୀ ମାନୁଛନ୍ କିନି।